ହ୍ୟାଲୋ ଗାଇଜ୍, କୋରାପୁଟିଆ ନମସ୍କାର ସବକେ। ତ କେନ୍ତି ଅଛସ୍? ଦେଖି ପାରତେ ରହିଛ, ଆମେ ଟେଙ୍ଗିଆ ବହିକରି ବାହାରଲୁ ଅଛୁ। ଦେଖି ପାରତେ ରହିଛ, ଏଟା ଆମର ଗାଁର ଦାନ୍, ତାରପରେ ସେଟା ଗଛ୍, ଆମ୍ ଗଛ୍, ଆର୍ ସେଟା ଖଜୁରୀ ଗଛ୍। ନେକ୍ସଟ ଅଛେ ପାକନା, ଆରେ ଅଜା ମନରଟା ଅଛେ ଆଦେ, ଶିଆଲ ଗାଦି। ପାରତେ ରହିଛ, ଏବାଟା ଅଛେ ପୁରା ବେଶୀ ଲମ୍ବା ଲମ୍ବା ତାଲ ଗଛ୍ ମନ୍। ଦେଖଲାସ୍। ଦେଖା, ଆମେ ସେ ବାହାରଲୁ, ଫାଇନାଲ ବ୍ରିଜ ପାଖରେ କେଟଲୁ ନି ଏଦେ। ଏଦେ ବ୍ରିଜ ଏଦେ। ଏଦେ, ଏଥିରେ ପାନି ଆଇଲାନି। ବନ୍ଦେ କେଟବୁ ବେ ତ ଦାରୁ ଆଦେ। ଜାମ୍ ଗଛ୍ ଲଗେ କେନ୍ତି ସଙ୍ଗଇଲା ଅଛତ୍ ଏଦେ। ତ ବନ୍ଦ କେଟଲୁ ଏଦେ, ବନ୍ଦ ଅଲପ ଅଲପ ଦିସଲାନି ଏଦେ। ସେ ବାଟେ କୋଦଲି ଗଛ୍ ଆଦେ, କୋଦଲି ଗଛ୍ ମାନେ ଅଛତ୍। ତାରପରେ ବାଉଁଶ ଗଛ୍ କେତେକ ଅଛେ, ତାରପରେ ଏନେ ତାଲ ଗଛ୍ ଅଛେ। ଦେଖା, ଏଟା ପାକନା। ଡେଲି ଏ ବାଟେ ଏକା ଆମେ ନେବୁ ଗାଈ ଗୋରୁ ମନ୍ ସବୁବେଳେ ସରାଇବାକେ ଡଙ୍ଗର ମନ୍ତି। ଏଟା ଦେଖି ପାରତେ ରହିଛ, କେତେ ବନ ଜଙ୍ଗଲ ଅଛେ ଦେ। ଏ ବାଟେ ଏକା ଗାଈ ଗୋରୁ ମନ୍ ଚରାଇବାକେ ନେବୁ ଆରେ, ଏଟା ହେଲାନି ବାଟ। ଦେଖିଲାସ୍? ଏ ବାଟେ କେତେ ପାକନା ଅଛେ। ଏଦେ। ତ ନାଇନି। ଆମେ ତ ବାହାରଲୁ ଅଛୁ ମାନେ ବାହାରଲୁ ଅଛୁ ଦୁଇ ଲୋକ। ଅଜା ଭାଇ ଆରି ମୁଇଁ। ଗୋଟେ ମଉଲ ଗଛ ଏଦେ ଅଦ୍ରି ଗଲା ଅଛେ। ମଉଲ ଗଛ ନାଇଁ ସିନା, ତାର କାନ୍ଦା, କେନ୍ଦା, କେନ୍ଦା। ଏଦେ ଦେଖି ପାରତେ ରହିଛ। ତାରପର ଆମେ ଏତିରନି। ଦେଖି ପାରଲାସ ନି, ଏଦେ ଅଜୟ ଭାଇନା ହାଣ୍ଡଲାନି। ହଁ, ବାସ୍। Right, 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 right. ଦେଖା, ଏଦେ କେନ୍ତି ତେରପେ ଥଇଲାନି। ଏଟା ଗୋଟେ ତିଡ଼ା କରିଦେଲା ଏଦେ ରାନ୍ଧ। ଏଦେ।